Hello friends, welcome to my Sambalpuri channel. ମୋର୍ ପରିବାର ସମସ୍ତଙ୍କୁ ୱେଲକମ୍ କରୁଛେଁ। ଆଉ ଆମେ ଯାଇଥିଲୁ ଦଶହରାରେ ଏଇଟା ବୁଲି କଲକତା। ତ କଲକତାରେ କେନ୍ କେନ୍ ଜାଗାରେ ବୁଲଲୁ, ତ ଆପଣଙ୍କୁ ସେୟାର କରମି। ତ ଏଇଟା ଆମେ ପହଞ୍ଚି ଯାଇଛୁଁ କାଥେଡ୍ରାଲ ଚର୍ଚ୍ଚ। ଆଉ ଏଇଟା 2 ନମ୍ବର ଦିନ ଏ। ପହଲା ଦିନ ଯେଦିନ ପହଞ୍ଚିଲୁ ବୁଲି ନାଇଁ, ତ ଏଇଟା ସେକେଣ୍ଡ ଡେରେ ଆରମ୍ଭ କଲୁ ଆମେ ବୁଲବାର୍କେ। ହେ ଗୁଟେ ଦିନ ହିଁ ଆମେ ଯାଇଥିଲୁ, ରହିବାର ଛୁଟି ଥିଲା। ତ ଆମେ ବେଶୀ ଦିନ ନାଇଁ ରହି, ଦୁଇ ରାତି ଖାଲି। ତ ଏଇଟା ଆମେ ସେକେଣ୍ଡ ଡେ ଦିନ ବୁଲି ବାହାରି ଗଲୁ। ତ ରେଡି ହେଇଯାଇଛୁଁ ଯିବାର୍ ଲାଗି। ଆଉ ଗୁଟେ ଟ୍ରାଭେଲର କରାହେଇଥିଲା। ଆଉ ଆମେ ଯାଇଥିଲୁ ପାଞ୍ଚଟା ପରିବାର, ଆଉ ପାଞ୍ଚଟା ପରିବାର 25 ଜଣ ଆମେ ବାହାରିଥିଲୁ। ତ ଆମେ ଏଇଟା କାଥେଡ୍ରାଲ ଚର୍ଚ୍ଚ ରହୁଥିଲୁ। ତ ସେନୁ ଚର୍ଚ୍ଚ ହେସି ସକାଲୁ ମର୍ଣ୍ଣିଂ ଆରାଧନା। ତ ଆମେ ଚର୍ଚ୍ଚ କରମୁ। ତ ସମସ୍ତେ ରେଡି ହେଇଗଲେନ। ଆଉ ଏଇଟା ଆମକୁ ରୁମ୍ ସେନୁ ରେଣ୍ଟରେ ଦିଆହେସି, ତ ସେନୁ ଆମେ ରେଣ୍ଟରେ ନେଇଥିଲୁ 2 ଦିନ ଲାଗିନ୍। ତ ଏଇଟା ଆମେ ଚର୍ଚ୍ଚ କଲୁ। ଚର୍ଚ୍ଚ କଲା ପରେ ଟିକେ ଚର୍ଚ୍ଚର ଭ୍ୟୁ ଆପଣମାନଙ୍କୁ ଦେଖେଇ ଦଉଛେଁ। ଏଇଟା କାଥେଡ୍ରାଲ ଚର୍ଚ୍ଚର ଭିତରଟା ଏ। ଆଉ ଏଇନୁ ସଣ୍ଡେରେ ଚର୍ଚ୍ଚ ହେସି। ଆଉ ସାଇଡ୍ରେ ଆମେ ଯେନୁ ଚର୍ଚ୍ଚ କଲୁ, ସେଟା ସାଇଡ୍ରେ ଚର୍ଚ୍ଚ ହେଲା। ଆଉ ସେଟା ଘଣ୍ଟେ ଚର୍ଚ୍ଚ ହେସି। ଆଉ ପୁରା ଚର୍ଚ୍ଚ ବାଗି ନାଇଁ ହୁଏ, କମ୍ ସର୍ଟକଟ୍ରେ ହେଇଯାଏସି, ଜଲ୍ଦି ସାରସନ୍। ତ ଆମେ ଏନୁ ଚର୍ଚ୍ଚ କଲା ପରେ କିଛି ଫଟୋ ଉଠାଲୁ, ଆଉ ଟିକେ ଭ୍ୟୁ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ। ଆଉ ଇ କେତେ ସୁନ୍ଦର ଲାଗୁଛେ। ଚର୍ଚ୍ଚ କଲା ପରେ ଫିର୍ ଆମେ ବାହାରି ପଡ଼ଲୁ ରୁମ୍କେ, ସାଇଡ୍ରେ ହିଁ ରୁମ୍ ଅଛେ। ତ ଦେଖୁନ୍, ଚର୍ଚ୍ଚ ସାରିକିରି ମୁଇଁ ବାହାରି ଗଲି। ସମସ୍ତେ ବି ଯାଉଛୁଁ, କିଛି କିଛି ଖାନା ପିନା କରିକିରି ଆମେ ଫିର୍ ବାହାରି ଯିମୁ ବୁଲବାର୍ ଲାଗିନ୍। ତ ଚାଲୁନ୍ ଫେର୍ ରୁମ୍କେ ଯିମା। ତ ଫ୍ରେଣ୍ଡସ୍, ଦେଖୁନ୍, ଏଇଟା ସମ୍ବଲପୁରିଆ ମାନେ ତ ମୁଢ଼ି ମିକ୍ସଚର୍ ଧରା ହେଇଥିଲା। ଗୋଟେ ପରିବାର ମୁଢ଼ି ମିକ୍ସଚର୍ ଧରିଥିଲେ, ତ ସମସ୍ତେ ମିଶିକିରି ମୁଢ଼ି ମିକ୍ସଚର୍ ଖାଉଛୁଁ। ଯିଏ ଯାହା ଆଣିଥିଲେ, ତ ସବୁ ମିଶେଇ ମୁଶାକି ଏଇଟା ସମସ୍ତେ ଭାଗ ବଣ୍ଟା ହେଇକିରି ଖାଉଛୁଁ ଆଉ ରେଡି ହଉଛୁଁ ଯିବାର୍ ଲାଗି। ତ ଆମେ ଏଇ ଯେନୁ ରହୁଥିଲୁ, ସେନୁ ଟିଫିନ୍ ଲାଗି କୁହା ହେଇଥିଲା, ସେମାନେ ଆମକୁ ଟିଫିନ୍ ଦେଲେ, ଖାଇଲୁ ପୁଡ଼ି ତରକାରୀ। ଆଉ ଏଇଟା ଦେଖୁନ୍, ବାହାରର କାଥେଡ୍ରାଲ ଚର୍ଚ୍ଚର ବାହାରର ଏଇଟା ତାର ଭ୍ୟୁଟା ଏନ୍ତା ଦିଶୁଛି। ତ ସମସ୍ତେ ରେଡି ହେଇଯାଇଛୁ, ଗାଡ଼ି ବି ପଲେଇ ଆସିଛେ। ତ ବାହାରେ ବାହାରିକି ସମସ୍ତେ ଟିକେ ଟିକେ ଫଟୋ ଫାଟୋ ହଉଛନ୍। ଆଉ ଚାଲୁନ୍ ଗାଡ଼ିରେ ବସ୍ମା, ତାପରେ ଆମେ ଯିମା କେନ୍କେ, ତାପରେ ମୁଇଁ କହେମି ଆପଣମାନଙ୍କୁ। ତ ଆମେ ବାହାରି ଗଲୁ ସମସ୍ତେ। ଆଉ ଚାଲୁନ୍, ଗାଡ଼ିରେ ବସ୍ଲା ପରେ ମୁଇଁ ଆପଣମାନଙ୍କୁ ଫେର୍ କହେମି କେନ୍କେ ଯିମୁ ଆମେ। ତ ଫ୍ରେଣ୍ଡସ୍ ମାନେ, ଆମେ ଗାଡ଼ିରେ ବସି ଯାଇଛୁଁ। ଆଉ ଏଛେନ୍ ଆମେ ଯିମୁ। ଆମେ ନାଇଁ ଜାନିଥାଇ କେନ୍କେ କେନ୍କେ ନେବେ ଯେ, ପହେଲା ମଦର ହାଉସ୍ ଯିମା ବୋଲି କହିଲେ। ମଦର ହାଉସ୍ ଆମେ ଯାଉଛୁଁ। ମଦର ହାଉସ୍ କହିଲେ ମଦର ଟେରେସା, ଯିଏ ଆମର୍ ସେବାରେ ସେ ଆମର ସିଷ୍ଟର ଥିଲେ ଯେନ୍, ତାଙ୍କର୍ ଅନୁଗାମୀ ମାନେ ଯେନ୍ ସିଷ୍ଟର ହେଇଛନ୍ ମଦର ଟେରେସା ଅଫ୍ ଚାରିଟି। ତ ସେ ମଦର ଟେରେସା ଯେନୁ ରହୁଥିଲେ, ତାଙ୍କର୍ ଘର୍ ଦେଖି ଯିମା, ଆଉ ତାଙ୍କର୍ କବର୍ ବି ସେ ଭିତରେ ଅଛେ। ତ ଆମେ ପହଞ୍ଚି ଗଲୁନ ମଦର ହାଉସ୍ ନିକେ। ତ ଚାଲୁନ୍ ଦେଖମା ମଦର ହାଉସ୍ରେ କାଣା କାଣା ଅଛେ। କିନ୍ତୁ ଫ୍ରେଣ୍ଡସ୍ ମାନେ, ମୁଇଁ ତ ଆଗରୁ ଜାନିଛେଁ, ତାର୍ ପରେ କାଣା ହେବା ଯେ, ହେଥିର୍ଲାଗି ମୁଇଁ କହିଦଉଛେଁ। ମୁଇଁ ଭାବିଥିଲି ଭିତରେ ଭିଡ଼ିଓ କି ଫଟୋ କରବାର୍ କେ ଦଉଥିବେ, କିନ୍ତୁ କିଛି ନାଇଁ ହେଲା। ଇଟା ଦେଖୁନ୍, ମଦର ହାଉସ୍ର ବାହାରଟା ଏନ୍ତା ଟିକେ ଗଲି ବାଗିର୍ ଅଛେ। କିନ୍ତୁ ଯେନ୍ତା ଭିତରକେ ଗଲୁ, ଫଟୋ କି ଭିଡ଼ିଓ ହେବାର୍ କେ ମନା କଲେ। ଆଉ ଖାଲି ଫଟୋ ବାହାରେ କିଛି ଟିକେ ହେଇଛୁଁ, ଆଉ ଭିତରେ ଫଟୋ କି ଭିଡ଼ିଓ ମନା କରିଥିଲେ। ସେ କେନୁ ରହୁଥିଲେ ଆଉ କେନୁ ତାଙ୍କର୍ କବର୍ ଅଛେ, ତାଙ୍କର୍ ସବୁ ମେମୋରି, ସେ କାଣା ମାଖୁଥିଲେ, କାଏଁ ସାବୁନ ମାଖୁଥିଲେ, ସବୁ କିଛି ମନା କରିଛନ୍ ଆଦେ ସିଷ୍ଟର। ତ ଇନୁ ଆମେ ସବୁ ଭିତରେ ଦେଖଲା ପରେ ଆମର୍ ସମ୍ବଲପୁରର ସିଷ୍ଟରକେ ବି, ମଦର ଟେରେସା ଅଫ୍ ଚାରିଟିର ସିଷ୍ଟର ଜଣେ ଥିଲେ ଇଟା, ଆଉ ତାଙ୍କୁ ଭେଟ୍ ହେଇଗଲୁ, ଭଲ୍ ଲାଗଲା, ଫଟୋ ହେଲୁ। ଆର୍ ଇ ଜାଗାରେ ମଦର ଟେରେସା ଇନୁ ତାଙ୍କର୍ ଷ୍ଟାଚୁ ଅଛେ ବାହାରେ, ତ ଇ ଜାଗାରେ ଆମେ ସମସ୍ତେ ଫଟୋ ହେଲୁ, ଭଲ୍ ଲାଗଲା। ତ ଫଟୋ ହେଲା ପରେ ଆମେ ବାହାରି ପଡ଼ଲୁ ବାହାରକେ। ଆଉ ବାହାରେ ସପ୍ ଅଛେ, କିଛି କିଛି ଷ୍ଟାଚୁ ମାନେ କିଛି କିଛି ଏନୁ କିଣବାର୍ ଲାଗି। ତ ଆମେ କିଛି କିଛି ନୁ କିଣଲୁ। ଆଉ ଚିହ୍ନା ଲାଗି ଆମେ ମଦର ହାଉସ୍ ଆଇଥିଲୁ, ଏ ପାଖୁ କିଛି ନେମୁ କହିକିରି କିଣଲୁ। ତାପରେ ଫିର୍ ବାହାରି ଗଲୁ ଆଗକେ ଆମେ। ତ ଦେଖୁନ୍, ଆମେ ଭିକ୍ଟୋରିଆ ମେମୋରିଆଲକେ ପହଞ୍ଚି ଯାଇଛୁଁ। ଆଉ ବହୁତ ଖରା ହଉଥିଲା ଫ୍ରେଣ୍ଡସ୍ ମାନେ, ଆଉ ସେ ଖରାରେ ଦେଖୁନ୍, ଦେଖି ବି ନାଇଁ ହଉଥିଲା ଆଗକେ। ଆଉ ଏନୁ କେତେ, 60 ନା 70 ଟଙ୍କା ଟିକେଟ୍ ନଉଥିଲେ। ଆଉ ଦେଖୁନ୍, ମୁଇଁ କେପ୍ ଆଉ ଇଏ କିଣି ପକେଇଛେଁ, ଧୁକନା। ଧୁକୁନା କିଣି ପକେଇଛେଁ, ଏତେ ଖରା ହଉଥିଲା। ଆଉ ଏମାନେ ଛୁଆମାନେ କହିଲେ ଧୁକି ଧୁକି ହେବାର୍ ଲାଗି, ଗରମ ଲାଗୁଛେ। ତ ଏଇଟା ମୁଇଁ କିଣି ପକେଇଥିଲି। ତାପରେ ଟିକେଟ୍ ହେଇଗଲା ସମସ୍ତଙ୍କର, ଆଉ ତାରପରେ ସମସ୍ତେ ଆମେ ଯାଉଛୁଁ ଭିତରକେ। ତାପରେ ଭିତରେ ଯାହା ହେବା ଆପଣମାନଙ୍କୁ ମୁଇଁ ଦେଖାମି। ତ ଆପଣମାନେ ଏଣ୍ଡ ତକ୍ ଦେଖୁନ୍। ଗୁଟେ ଦିନେ ଆମେ କାଣା କାଣା ବୁଲଲୁ ଯେ ସମସ୍ତେ ଦେଖୁନ୍, ଦୁକୁନା ଗୁଟେ ଗୁଟେ ଘିନି ପକେଇଛନ୍ ସମସ୍ତେ, ବୋଇଲେ ଦୁଇ ତିନି ଜଣ ଘିନିଥିଲେ ହିଁ ଧୁକି ହେବାର୍ ଲାଗିନ୍। ତ ଚାଲୁନ୍, ଫଟୋ ହେବାର ବହୁତ ସୁନ୍ଦର ଜାଗା ଆଏ। ଆଉ କୋଲକାତାକେ ଯେ ଆସୁଛନ୍, ଏଇଟା ଗନି ଗନିକି ଢୁକା ହଉଛେ ଆମକୁ ଭିତରେ। କୋଲକାତାକେ ଯେ ଆସବ, ଐତିହାସିକ ଜିନିଷ୍ ମାନେ ଦେଖବାର୍କେ ପାଇବେ। ଯେନ୍ଟା ଆମେ ଇତିହାସ ବହିରେ ପଢ଼ସୁଁ, ସେଟା ଆମେ ସାମ୍ନାରେ ଦେଖିପାରସୁଁ, ଦେଖିପାରଲୁ, ଆଉ ବହୁତ ଭଲ୍ ଲାଗଲା। ଆଉ ଯେ ବି ଯଦି ଆସବେ ବେଲେ ବହୁତ ଏନ୍ଜୟ କରିକିରି, ବହୁତ ଜିନିଷ ଜାନିକିରି ଯିବେ। ଆମର ତ ଟାଇମ୍ ନାଇଁ ହେଲା ସବୁ ଜିନିଷ ଦେଖବାର୍ ଜାନବାର୍ ଲାଗି। ଗୁଟେ ଦିନେ କାଣା ହିଁ ଆମେ ଦେଖମୁ, ଟିକେ ଟିକେ ଦେଖିକିରି ହିଁ ବାହାରଲୁ। ତ ଏଇଟା ଦେଖୁନ୍ କେତେ ବଢ଼ିଆ, ବହୁତ ବଡ଼ ଏରିଆ ଅଛେ। ଏଇଟା ଗୁଟେ ସାଇଡ଼୍ର, ଏଇଟା ବାହାରୁ, ଏଇଟା ସାମ୍ନାଟା। ଏଟା ସାମ୍ନାଟା, ତାର ପଛଆଡ଼େ ବି ଇନୁ ଯେତ୍କି ଏରିଆ ସାମ୍ନାରେ ଅଛେ, ପଛଆଡ଼େ ବି ହେତ୍କି ଅଛେ। ଏଟା ଭିକ୍ଟୋରିଆ ରାନୀର ଷ୍ଟାଚୁ ଗୁଟେ ଲଗା ହେଇଛେ, ବସିଛେ। ଆଉ କେତେ ସୁନ୍ଦର ଦିଶୁଛେ, ଆଉ ମାର୍ବଲ ପଥରରେ, ହ୍ୱାଇଟ୍ ପଥରରେ ଏଇଟା ବ୍ରିଟିଶ ଜାମାର ତାଙ୍କର ଡିଜାଇନ କରାହେଇଛେ ସେ ଯୁଗର। ଆଉ ଏଇଟା ଭିକ୍ଟୋରିଆ ରାନୀର ତାଙ୍କର ମେମୋରିକେ ନେଇକି ସେତ୍କି ବେଲେ ଏଇଟା ବନା ହେଇଥିଲା। ଆର୍ ଭିତରେ ବି ବହୁତ ଜିନିଷ ଆଗ କାଲର ଯାହା ୟୁଜ୍ କରିଥିଲେ ସେ ସବୁ ଅଛେ। ଆଉ ସବୁ ଯଦି ଭିଡ଼ିଓ ଦେଖାମି ବେଲେ ବହୁତ ଲମ୍ବା ହେଇଯିବା। ତ ଆମେ ଏଇଟା ଗୁଟେ ସାଇଡ୍ ଆଡ଼େ ଫଟୋ ହେବା ଲାଗିକି ପଲେଇ ଆସିଥିଲୁ। ଆଉ ଏକାସରି ଆମେ ଯାଉନ୍ ସାର୍ ପଶି ଯାଇଥିତୁ ବେଲେ କିଛି ନାଇଁ, ଭଲ୍ ହେଇଥିତା। କିନ୍ତୁ ଆମେ ଫଟୋ ହେବାର୍ ଲାଗିନ୍ ଗୁଟେ ସାଇଡ୍ରେ ରହିଯାଇଥିଲୁ, ତ ଆମକୁ ଲେଟ୍ ହେଇଗଲା ପଶବାର୍ ଲାଗିନ୍। ଆଉ କିଛି କିଛି ଆମେ ଫଟୋ ଉଠାବାର୍ ଚକ୍କରରେ ଆମେ ଲାଇନ୍ ଲାଗ୍ବାର୍କେ ଭୁଲି ଗଲୁ, ଲାଇନ୍ ପଛେ ଲାଗଲୁ। ତ ଇ ସାଇଡ୍ରେ ଦେଖୁନ୍, ଏଇଟା ସାଇଡ୍ର ସିନ୍ ଆଏ, ସାଇଡ୍ର ସିନ୍, ଏଇଟା ସାଇଡ୍ଟା ବି କେତେ ସୁନ୍ଦର ଲାଗୁଛେ। ତ ଆମେ ସାମ୍ନାରେ ଖରା ହଉଥିଲା, ଭିଡ଼ ଭାଡ଼ କହିକିରି ଆମେ ନାଇଁ ଉଠାଲୁ, ଆଉ ସାଇଡ୍ରେ ଆମେ ସମସ୍ତେ ଯେତେ ବି ଫ୍ୟାମିଲି ଯାଇଥିଲୁ ସାଇଡ୍କେ ଗଲୁ। ଆଉ ଏଇ ସାଇଡ୍ରେ ଛାଇରେ ଟିକେ ବସିକିରି ସମସ୍ତେ ଯେନ୍ତା ପରିବାରରେ ହିସାବେ, ଆଉ ଆମେ ଯେତେ ଗ୍ରୁପ୍ ଯାଇଥିଲୁ ସେ ଗ୍ରୁପ୍ ସମସ୍ତେ ଆମେ ଫଟୋ ଉଠାଲୁ। ତ ଏଇଟା ସମସ୍ତେ ଆମେ ଫଟୋ ଉଠାଲା ବେଲେ ସିଆଡ଼େ ହେଇଗଲା ଲେଟ୍। ତ ଫ୍ରେଣ୍ଡସ୍, ଦେଖୁନ୍, ଫଟୋ ଉଠାବାର୍ ତ ଭଲ୍ ଲାଗଲା, କିନ୍ତୁ ଲାଇନ୍ ଦେଖୁନ୍, ଏତ୍କି ଲାଇନ୍ ନାଇଁ ଥିଲା, କେତେ ଲମ୍ବା ଲାଇନ୍, ଆଗାଡ଼େ ଯେତ୍କି ପଛାଡ଼େ ସେତ୍କି ଲମ୍ବା ଲାଇନ୍ ହେଇଯାଇଛେ। ତ ଆମେ ଫଟୋ ହେବାର୍ ଚକ୍କରରେ ଏତ୍କି ଲମ୍ବା ଲାଇନ୍ ଖରାରେ ହେବାର୍କେ ପଡ଼ଲା ଆମକୁ। ଆଉ ଭିତରେ ପାଏନ୍ ବୋତଲ୍ ବି ଢୁକେଇ ନାଇଁ ଦିଅନ୍, ତ ସବୁ ବୋତଲ୍କେ ବାହାରେ ରଖିକିରି ଯିବାର୍କେ ପଡ଼୍ସି। ଆଉ ଦେଖୁନ୍, ଭିତରଟାକେ କାଣା କାଣା ଅଛେ ତ ମୁଇଁ ଆପଣମାନଙ୍କୁ ହେନ୍ଥି ମ୍ୟୁଜିକ୍ରେ ଦେଖେଇଦେମି, ଆଉ ଆପଣମାନେ ଏନ୍ଜୟ କରୁନ୍। ତ ଫ୍ରେଣ୍ଡସ୍ ମାନେ, ଇଟା ଭିତରର୍ ସିନ୍ ଦେଖୁନ୍, ଆଉ ଭିତରୁ ସବୁ ଦେଖିକିରି ଆମେ ବାହାରି ଗଲୁ ଝାଲ୍ ନାଲ୍ ହେଇକିରି। ଆଉ ଆହୁରି ଉପରେ ଅଛେ, ମତେ ତ ଉପରକେ କେତେ ଦୂର ଚଢ଼ବାର୍କେ ପଡ଼ବା କହିକି ନାଇଁ ଗଲି, କିନ୍ତୁ ସମସ୍ତେ ଉପରକେ ଯାଇଛନ୍। ଆଉ ମତେ ବି ଉପରକେ ଡାକଲେ, କିନ୍ତୁ ମୁଇଁ ନାଇଁ ଯାଏଁ କହୁଥିଲି, କିନ୍ତୁ ଆଇଛେଁ ଯେହେତୁ ସବୁଆଡ଼େ ନାଇଁ ବୁଲଲେ ଭଲ୍ ନାଇଁ ଲାଗେ। ଆଉ କାଣା ଅଛେ ବୋଲି ମତେ ବି ବାଧ୍ୟ ଡାକଲେ ଆସା କହିକିରି ମୁଇଁ ଲାଷ୍ଟରେ ଉପରକେ ଗଲି। ତ ଦେଖୁନ୍, ଚାଲୁନ୍ ଉପରକେ ଯିମା, ଉପରେ କାଣା ଅଛେ ଯେ ଦେଖମା। ତ ଆପଣ ଯେନ୍କେ ବି ଯିବେ, ସବୁଆଡ଼େ ଟିକେ ଟିକେ ଦେଖଲେ ଯାଇକିରି ଉପରେ ଯେନ୍ ଗଲୁ, ବହୁତ ବଢ଼ିଆ ଲାଗଲା। AC room ଲଗା ହେଇଛି ସବୁଆଡ଼େ। ଆଉ ଇନୁ ଦେଖୁନ୍, ଭିତରେ ଗୁଟେ ଭିଜୁଆଲ ଚାଲିଥିଲା, ଆଉ ଭିଡିଓ ଟାଇପର ପର୍ଦାରେ ଦେଖା ହେଉଥିଲା ସବୁଆଡ଼େ। ଏନ୍ତା କାନ୍ଥିରେ ପର୍ଦା ଲାଗିଥିଲା ଆଉ ଚାଲିଥିଲା। ଆଗ କାଲର ଯେନ୍ ହିଷ୍ଟୋରିକାଲ କାଣା ହେଇଥିଲା, କେନୁ କାଣା କିଏ ଯୁଦ୍ଧ କରିଥିଲେ, କାଣା କରିଥିଲେ, ସେ ବିଷୟରେ ସବୁ ଚାଲିଥିଲା ଭିଡିଓ ମାନେ। ଭିତରକେ ଗଲି ଯେ ଭିତର ଆଡ଼େ ବି କାନ୍ଥିରେ ଚାଲିଥାଏ, ତ ସେଟା ବହୁତ ବଢ଼ିଆ ଲାଗଲା। ଆଉ ମୁଇଁ ଯଦି ଭିତରକେ ନାଇଁ ପଶି ସେଟା ମିସ୍ କରିଥିତି, ନାଇଁ ଯାଏଁ କହୁଥିଲି ଉପରକେ। ଦେଖୁନ୍, ଇଟା ଫିଲ୍ମ ହଲ୍ ବାଗିର ଲାଗୁଛେ, ଭିତରେ କାନ୍ଥିରେ ଇ ସବୁ ହଉଛି, କିଛି ପର୍ଦା ନାଇଁ ଲଗାହି, କାନ୍ଥିରେ ଇ ସବୁ କେନ୍ତା ସିଷ୍ଟମ କରିଛନ୍ ସବୁ, ଯେତେ କେବେ କାଣା ହେଇଥିଲା ସେ ହିସାବେ ଏଟା ଚାଲିଛେ। ତ ଭଲ୍ ଲାଗଲା ସବୁ ଦେଖିକିରି। ଆପଣମାନଙ୍କୁ କେନ୍ତା ଲାଗୁଛେ ଜରୁର କମେଣ୍ଟ କରବେ। ଆଉ ଯଦି କୋଲକାତା ଯିବାରେ କିଏ ଚାହୁଁଛନ୍, ଯିବେ ଆଉ ଦେଖିକିରି ଆସବେ, ବହୁତ ବଢ଼ିଆ ଅଛେ। ଆଉ ସେମାନେ ଆଗ କାଲେ ଦେଖୁନ୍ କାଣା କାଣା ସବୁ ଅସ୍ତ୍ର ସବୁ ହତିଆର ସବୁ ୟୁଜ୍ କରୁଥିଲେ ସେନେ। ତ ସବୁ ଜିନିଷ ଆମେ ଦେଖିଲୁ ସେନୁ, ଭଲ୍ ଲାଗଲା ବହୁତ। ଆଉ ବି ଜିନିଷ ଅଛେ। ତ ଆମେ ବାହାରି ଗଲୁ ସମସ୍ତେ, ଆଉ ବି ଜାଗା ଯିବାର ଥିଲା, ସେଥିଲାଗି ଆମେ ଜଲ୍ଦି ଜଲ୍ଦି ବାହାରି ଗଲୁ। ଆପଣମାନଙ୍କୁ ଏ ଭିଡିଓ କେନ୍ତା ଲାଗଲା ଜରୁର କମେଣ୍ଟ କରବେ। ଆଉ ଆଗକେ ଦେଖବାର୍କେ ଚାହୁଁଛନ୍, ଆଉ ଗୁଟେ ମୁଇଁ ଫିର୍ ସମ୍ବଲପୁରୀରେ ଆପଣମାନଙ୍କୁ ଦେଖାମି, ଆମେ ଯେନ୍ ଆଉ ବି କେନ୍ ଜାଗା ଯାଇଥିଲୁ, ତ ନେକ୍ସଟ ଭିଡିଓରେ ଆପଣମାନଙ୍କୁ ବତାମି। ତ ଆଜିର୍ ଲାଗି ମୁଇଁ ରହେଲି ଫ୍ରେଣ୍ଡସ୍ ମାନେ। ଇ ଭିକ୍ଟୋରିଆ ମେମୋରିଆଲ ଆପଣମାନଙ୍କୁ କେନ୍ତା ଲାଗଲା ଜରୁର କମେଣ୍ଟ କରବେ, ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ମୋର୍ ସମ୍ବଲପୁରୀ ଚ୍ୟାନେଲ୍କେ। ତ ଇଟା ହେଲା ମଦର ଟେରେସାର କବର।